ହାଏ ହେଲୋ ଦୋସ୍ତ, ସମକୁ ମୋର୍ ଜୁହାର୍। ଆଜି ଯିମା ବଲାଙ୍ଗୀର ବସ୍ ଷ୍ଟାଣ୍ଡ ବୁଲି। ଚାଲୁନ୍, ଏଦେ ଦାଦା ଜଣେ କାଣା କହୁଛନ୍, ହାଏ କରିଦଉଛନ୍। ଆଉ ଦାଦା ବି ବହୁତ୍ ଭଲ୍ ଅଛନ୍। ଦେଖୁନ୍, ଆମେ ଇଟା ଆମର୍ ଘର୍ ଏନ୍ତା ଅଛେ, ଆମେ ଇଟା ଏବେ ବଲାଙ୍ଗୀର ବସ୍ ଷ୍ଟାଣ୍ଡ ଇଟା ବାହାରିମୁ। ଦେଖୁନ୍, ଇ ବାଟେ ଏକା ଯାଉଛୁଁ, ବସ୍ ଆସୁଥିବାନ, ବସ୍ ଷ୍ଟପ୍‌କେ ଯିମା। ଏଦେ ବସ୍ ପଲେଇ ଆସ୍ଲାନ, ପ୍ୟାସେଞ୍ଜର ମାନେ ଉତରୁଛନ୍। ପ୍ୟାସେଞ୍ଜର ମାନେ ଉତରି ସାରିଲେ ଏବେ ଆମେ ଚଘମୁ। ଦେଖୁନ୍, ଚଘୁଛନ୍, ଆପଣମାନେ ଦେଖିପାରୁଥିବେ। ତାପରେ ଏବେ ବସ୍ ଚଘି ସାରିଲେ ଏବେ ବସ୍ ତ ଛାଡ଼ବା ଏକା। ଦେଖୁନ୍, ବସ୍ ଚାଲଲା। ଏବେ ଆପଣଙ୍କୁ ମୁଇଁ ବଲାଙ୍ଗୀର bus stand, new bus stand ଆପଣଙ୍କୁ ପୁରା ଦେଖାମି। ଦେଖୁନ୍, ସାଇଡ଼୍‌ରେ ଏଇଟା ଗଲା ବେଲେ ରାସ୍ତାରେ ବି କେତେ ସୁନ୍ଦର ଲାଗୁଛେ। ଦେଖୁନ୍, କ୍ୟାମେରା ମାଧ୍ୟମରେ ଯାହା ଦିଖବା ଆପଣଙ୍କୁ ମୁଇଁ ଦେଖାମି। ଆମର୍ ଚ୍ୟାନେଲ୍‌କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ବେଲ୍‌କେ ଦବାବାରଟା ନାଇଁ ଭୁଲବେ। ଦେଖୁନ୍, ଗାଡ଼ି ମାନେ ବି, ଟ୍ରକ୍ ମାନେ ବି ପାର୍କିଂରେ ଅଛି, କରିଛନ୍, ଅଛନ୍। ସେ ଭାଇମାନେ ବି ଅଛନ୍। ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ମସ୍ତ ମସ୍ତ ଟ୍ରକ୍ ଗାଡ଼ି ମାନେ ବି ଅଟକି କରି ଅଛେ। ଏଇଟା ଗୁଟେ କଲେଜଟେ, ଏଇଟା ଗୁଟେ କଲେଜ ଛକ୍, ଇନେ ବି ଗାଡ଼ି ରହିପାରେ, ହେନ୍ତା ଲାଗୁଛେ। ବସ୍‌ର କଥା ତ କହି ନାଇଁ ହୁଏ। ହଁ, ଗାଡ଼ି ଏକା ରହେଲା ଏକା। ଆଉ ଇନୁ ଗାଡ଼ି ଛାଡ଼ଲେ ଆପଣମାନଙ୍କୁ ଦେଖାମି ଆଗକେ। ଦେଖୁନ୍, ଏଇଟା ଗୁଟେ ଫିଲ୍ଡ ଗୁଟେ ବହୁତ ସୁନ୍ଦର ଦିଶୁଛେ। ଏଇଟା ଗୁଟେ କାଣା ସ୍କୁଲଟେ କି ଅଫିସଟେ ଯେ ବହୁତ ବି ଭଲ୍ ଲାଗୁଛେ। ଦେଖବାର୍ ଲାଗି ତ ଭଲ୍ ଲାଗୁଛେ। ଆଜି ତ ଆମେ ବସ୍ ଥି ଆଇନୁ, ବସ୍ ତ ଏଇଟା ଅଟକଉଛେ, ଚଘୁଛେ, ଲୁକ ତ ଯାଉଛନ୍ ଆଉଛନ୍। ବସ୍‌ର କଥା, ଲେଟ୍ ବି ହେଇପାରେ। ଦେଖୁନ୍, ବହୁତ ବହୁତ ବଢ଼ିଆ ସିନ୍ ମାନେ ଇ ରାସ୍ତାରେ ଆସ୍ଲେ। ଆପଣ ବି କେବେ ଆସ୍ବେ, ଦେଖବେ, ଟିକେ ନିଜା କରବେ। ବସ୍‌ରେ ଯାଉଥିବେ, ହାୱା ପବନ ମାରୁଥିବା, କେତେ ସୁନ୍ଦର ଲାଗୁଥିବା। ଆପଣ ଟିକେ ଭିଡ଼ିଓ ଦେଖିକରି, ଅନୁଭବ କରି କରି ଆପଣମାନେ କମେଣ୍ଟ ମାଧ୍ୟମରେ ଜଣାବେ। ଦେଖୁନ୍, ଏଇଟା ଗୁଟେ ନଦୀଟେ, ଇ ରାସ୍ତାରେ ଆଇଲେ ବହୁତ ଇ ବଡ଼ ନଦୀଟେ ପଡ଼୍ସି, ବହୁତ ସୁନ୍ଦର ଲାଗ୍ସି। ଆଉ ଆପଣମାନେ ଯେବେ ବି ବଲାଙ୍ଗୀର ଆସ୍ବେ, ନ୍ୟୁ ବସ୍ ଷ୍ଟାଣ୍ଡ ଆଡ଼େ ଟିକେ ବୁଲି ଆସ୍ବେ ଯେ ଆପଣମାନେ ଦେଖବେ ଯେ ବସ୍ ଷ୍ଟାଣ୍ଡର ଚାରିତରା ଯେନ୍ ଝାଲମୁଢ଼ି, ମୁଢ଼ି ଯେନ୍ ବନଉଥିସନ୍ କି କେନ୍ ଫଲମୂଲ୍ ହେଲା ଟିକେ ଖାଏବେ, ସେନର୍ ଗୁଟେ ମାହୋଲ ଗୁଟେ ଅଲଗା। ଯେତେ ଟେନସନ୍‌ରେ ଥିଲେ ବି ଆଜ୍ଞାମାନେ, ମାଇଣ୍ଡ ଟିକେ ଯେନ୍ତା କଲେ ବି ଟିକେ କୋଲ୍ଡ ହେସି। ସେଥିର୍ ଲାଗି ଆଜି ବଲାଙ୍ଗୀରରେ ମୋର୍ କାମ୍ ଅଛେ, ପହେଲା ଯିମି ମୁଇଁ ବସ୍ ଷ୍ଟାଣ୍ଡ। ଏଦେ ଇନୁ ଆଉ 5 କିଲୋମିଟର ବଲାଙ୍ଗୀରକେ ଏଇଟା କ୍ରସ୍ କଲୁନ, ଏବେ ପହଞ୍ଚି ଗଲୁନ। ଏଟା ଦେଖୁନ୍, ଏଇଟା ଗୁଟେ ଷ୍ଟପେଜ୍ ଆଏଲା, ଇନେ ବସ୍ ଟିକେ ଅଟକିଛେ। ତାପରେ ଏବେ ଏଇଟା ଦୁକାନ ବଜାର ମାନେ ଦେଖୁନ୍, ଭଲ୍ ଭଲ୍ ପ୍ୟାଣ୍ଟ ସାର୍ଟ ବି ଅଛେ। ତାପରେ ଆଗେ ଆସ୍ବା, ଗାଡ଼ି ସୋରୁମ୍ ମାନେ ଆସିପାରେ, ଫଲମୂଲ୍ ଦୁକାନ ବି ଅଛେ। ଏଇଟା ପୁରା ବଲାଙ୍ଗୀର ଟାଉନ୍ ପାଖ୍‌କେ ପଲେଇ ଆସୁନ। ଦେଖୁନ୍, ଟ୍ରାକ୍ଟର ସୋରୁମ୍‌ଟେ, ଏଇଟା ଗୁଟେ ବାଇକ୍ ସୋରୁମ୍‌ଟେ। ଆଗେ ପେଟ୍ରୋଲ ପମ୍ପ ଦେଇକରି ଯିମୁ, ପେଟ୍ରୋଲ ପମ୍ପ ଦେଇକରି ଯିବା ଗାଡ଼ି। ଦେଖୁନ୍, ଯେବେ ବି ଆସ୍ବେ, ଇ ବ୍ରିଜ୍ ବାଟେ ଏକା ପଡ଼ବା ଏକା। ଆଉ ଇ ବ୍ରିଜ୍ ମାନେ ବହୁତ ସୁନ୍ଦର ବି ଲାଗ୍ସି। ଦେଖୁନ୍, ଏଇଟା ଗୁଟେ ପାର୍କ, ବହୁତ ମସ୍ତ ହେଇଛେ। ଏ ବାପରେ, ଏଇଟା ଆଉ ଗୁଟେ ସୁନ୍ଦର ଲାଗୁଛେ। ଦେଖୁନ୍, ଏଇଟା ପେଟ୍ରୋଲ ପମ୍ପ ଆସିଗଲା। ପେଟ୍ରୋଲ ପମ୍ପ ଦେଇକରି ଆମେ ଏବେ ବସ୍ ଷ୍ଟାଣ୍ଡ ପହଞ୍ଚିମା। ଏଇଟା ଗୁଟେ ଦେଖୁନ୍ ବି, ଏଇଟା ବି ଗୁଟେ ପାର୍କ, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ବି କେଭେ ଗୁଟେ ଆସ୍ବେ, ଦେଖବେ ବହୁତ। ଆପଣମାନେ ଆସୁନ୍, ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆଉ ଆପଣମାନେ ଭିଡ଼ିଓ ଦେଖିକରି ବି ଭଲ୍ ଲାଗଲେ ଅନୁଭବ କରିକରି ଆପଣମାନେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍ ଦବାବାରଟା ନାଇଁ ଭୁଲବେ। ତାପରେ ଏବେ ଆମେ ଆସିଗନୁ ବସ୍ ଷ୍ଟାଣ୍ଡ ପାଖ୍‌କେ। ଏଇଟା ଦେଖୁନ୍, ବସ୍ ଷ୍ଟାଣ୍ଡକେ ଏଇଟା ଅଲରେଡ଼ି ପଶି ଗଲୁନ। ଦେଖୁନ୍, ଏଇଟା ରାସ୍ତା ଆଇଛେ ବସ୍ ଷ୍ଟାଣ୍ଡ ଭିତରକେ। ଦେଖୁନ୍, ବସ୍ ଷ୍ଟାଣ୍ଡର ଗୁଟେ ମାହୋଲ ଗୁଟେ ଅଲଗା। ଦେଖୁନ୍ ଆଜ୍ଞାମାନେ, ପାର୍କ କେତେ ସୁନ୍ଦର ହେଇଛେ ଦେଖୁନ୍। ତାପରେ ଆପଣଙ୍କୁ ଇ ବସ୍ ଷ୍ଟାଣ୍ଡ ଆଡ଼ରଟା ଦେଖାମା। ଏଇଟା ତ ବାଉଣ୍ଡ୍ରି ସାଇଡ଼୍‌ର, ପାର୍କ ସାଇଡ଼୍‌ର। ତାପରେ ଇଆଡ଼େ ଲୋକମାନେ ଯା ଆସା କରୁଛନ୍। ଆପଣଙ୍କୁ ଷ୍ଟେସନ୍‌ର ପୁରା ମେନ୍ ପଏଣ୍ଟଟା ଦେଖଉଛେଁ। ଦେଖୁନ୍, ବହୁତ ବିରାଟ ବଡ଼ ହେଇଛେ ବସ୍ ଷ୍ଟାଣ୍ଡ ଏଟା, ବହୁତ ସୁନ୍ଦର ଲାଗୁଛେ। ଆଗେ ଯେନ୍ତା ପୁରୁଣା ବସ୍ ଷ୍ଟାଣ୍ଡ ଥିଲା, ସେଟା ହେତେ ତ ନର୍ମାଲ୍ ଥିଲା। ଏଟା ଦେଖୁନ୍, ଆପଣମାନେ ରାତି ଆସୁନ୍, ବିତି ଆସୁନ୍, ହେନ୍ତା ଯିବାର ଆଇବାର କିଛି ଅସୁବିଧା ନି ହଏ। ଦେଖୁନ୍, ଯାହାର ଯେନ୍‌କେ ଯିବାର ଇଚ୍ଛା ଅଛେ, ଯେନ୍ ଆଜ୍ଞାଙ୍କର ଯେନ୍‌କେ ଯିବାର ଇଚ୍ଛା ଅଛେ, ଯାହାର ବସ୍ ନାଇଁ ଆସବାର୍, ସେ ଆଜ୍ଞାମାନେ ବସିଛନ୍। ତାପରେ ଯେ ବେଶୀ ଲେଟ୍ ତକ୍ ଇନେ ଯଦି ରହେବାର୍ ଅଛେ, ଭିତରକେ ଯାଉଛନ୍। ଭିତରରେ ବି, ଭିତର ସାଇଡ଼୍‌ରେ ଦେଖୁନ୍, ଭିତର ସାଇଡ଼୍‌ରେ ଦୁକାନ ଅଛେ, ଉପର ବିଲ୍ଡିଂରେ ହୋଟେଲ ଅଛେ। ଆପଣମାନଙ୍କୁ ସବୁ ମୁଇଁ ଦେଖାମି ଭିଡ଼ିଓ ମାଧ୍ୟମରେ। ଦେଖୁନ୍, ଇ ଆଜ୍ଞାମାନଙ୍କର ଯାହାର ଯିବାର୍ ନାଇଁନ, ଭିତରକେ ଯାଇକି ରେଷ୍ଟ କରିପାରବେ। ରାତି ବିତି ଆସଲେ ବି କିଛି ଅସୁବିଧା ନି ହୁଏ, କାଁ କରିକି ଆରାମସେ ରେଷ୍ଟ କରିପାରବେ। ଦେଖୁନ୍, ବସ୍ ଷ୍ଟାଣ୍ଡର ସାଇଡ଼୍ରେ ଏଇଟା ଗୋଟେ ପାର୍କ ଅଛି। ଏଇଟା ଗୋଟେ ବହୁତ ସୁନ୍ଦର, ପୁରା ହେ, ବହୁତ ସୁନ୍ଦର ଲାଗ୍ସି। ଦେଖୁନ୍। ପୁରା ସୁପର। ହଁ, ଇଟା ଭିତରେ ଏନ୍ତା ଅଛେ। ଆପଣମାନେ କେନ୍ ପାଣି ବୋତଲ ହେଲା କି ବିସ୍କୁଟ ହେଲା କି ଯାହା ବି ଜିନିଷ୍ ହେଲା, ଆରାମସେ ନେଇ ପାରବେ, ଇନା ବସି ପାରବେ। ଦେଖୁନ୍, ବହୁତ ସୁନ୍ଦର ଅଛେ। ଇଟା ଆଜ୍ଞାମାନେ ବି ରେଷ୍ଟ କରିଛନ୍, ବସିଛନ୍, ୱେଟିଂ କରିଛନ୍। କିଏ ବସ୍‌କେ ୱେଟିଂ କରିଛେ, କିଏ କେନ୍ ଆଡ଼େ ଯିବାର ଥିବା। ଇ ସିଢ଼ିଟା ଯେନ୍ ଯାଇଛେ, ଇଟା ଉପର ହୋଟେଲ ରାସ୍ତା ଯାଇଛେ। ଦେଖୁନ୍, ଆରାମସେ ବି ଖାଇ ପାରବେ, ରହି ପାରବେ, ସବୁ କିଛି ଆପଣମାନେ।